Hello everyone, welcome back to my video. ଆଉ ଇଟା ତ ଦେଖିପାରୁଥିବେ, ତାଲ୍ ଏ। ଆଉ ଇ ସିଜନରେ ତ ତାଲ୍ ମିଲସି, ଆପଣମାନେ ସଭେ ଜାନିଥିବେ। ତ ମୋର୍ ମା ନା ସବୁ ବର୍ଷ ମତେ ତାଲ୍ ମାନେ ପଠେଇଦେସି, ତାଲ୍ ବରାଟା କରିକିନା, ମତେ ବହୁତ ଭଲ୍ ଲାଗ୍ସି। ତ ଇ ବର୍ଷ ତାର୍ ଦେହ ଭଲ୍ ନାଇଁ ଥାଇ ବେଲେ କହେଲା କି ମୁଇଁ ତାଲ୍ ପଠେଇ ଦଉଛେଁ, ତୁଇ ତାଲ୍ ବରା ବନେଇକିନା ଖାଇବୁ। ତ ନାନୀକେ ବି ପସନ୍ଦ ଆଉ ମତେ ବି ପସନ୍ଦ। ତ ଇଟା ଆମେ ଲାଗିଗଲୁ କାମରେ। ଆରୁ ଆଜି ଭିଡିଓରେ ଦେଖମା ଚାଲୁନ୍ କେନ୍ତା କରି ତାଲ୍ ବରା ବନସି ଯେ। ତ ମାନେ ବହୁତ ଲୋକ୍ ବହୁତ ଷ୍ଟାଇଲରେ ବନାସନ୍, ତ ଆମେ କେନ୍ତା ବନାସୁଁ ଯେ ଚାଲୁନ୍ ଦେଖମା। ତ ଇଟା ନାନୀ ସବୁ ତାଲ୍‌କେ ଧୁଇ ଧୁଆ କିନା ତାର୍ ଛାଲି ଛଡ଼େଇ ଦଉଛନ୍, ଆଉ ତାର୍ ପରେ ନା ମୁଇଁ ଇଆଡ଼େ ପାନି ଟିକେ ଦେଇକିନା ହାତେ ଚଟକି ଦଉଛେଁ। ଚଟକି ଦେଲେ କାଣା କି ତାର୍ ମଡ଼ିଟା ଜଲ୍ଦି ବାହାରି ଯାଏସି, ଆଉ ଯେତ୍କି ମେହନତ ବି ଲାଗ୍ସି ନା, ହେତ୍କି ଟେଷ୍ଟ ବି ଲାଗ୍ସି। ଆଜିକାଲି ଛୁଆମାନେ ନାଇଁ ଜାନନ୍, ଆଗର୍ ଆମର୍ ଟାଇମ୍‌ର ଛୁଆମାନେ ଜାନବେ। ଇଟା ନିକି ମତେ ପଚରଉଥିଲେ କେନ୍ତା କାଣା ବନବା, ଇହାଦେ କେତେବେଲେ ବନବା ବୋଲିକି ଯେ ମୁଇଁ କହେଲି ଆଜି ଇଟା ନାଇଁ ବନେ, କାଲି ହିଁ ଖାଏବ ବୋଲିକିନା। ତ ଇନୁ ଇଟା ଦେଖୁନ୍, ଆମର୍ କାମ୍ ଚାଲିଛେ। ନାନୀ ଭଲ୍ କରି ଟିକେ ଦେଖି ଦଉଥିଲେ, ଭାଲି ପୋକ ପୋକା ଅଛି କାଁ ବୋଲିକରି, ଯେ କେନ୍ତା କିଛି ନାଇଁ ଥାଏ, ବଢିଆ ପୁରା ଫ୍ରେଶ୍ ତାଲ୍ ବରା। କାହା କାହାକେ ପସନ୍ଦ ଲାଗ୍ସି ମତେ କମେଣ୍ଟରେ କହେବେ। ଆଉ ଇନୁ ଇଟା ଦାଦା ଦେଖୁଥିଲେ କାଣା କରୁଛ ଇଟା ବୋଲିକିନା। ତ ଇନୁ ଇଟା ଦେଖିପାରୁଥିବେ, ନାନୀ ପ୍ରାୟ ଇଟା ଗୁଟେ ଯେନ୍ ଆମର୍ ଆଲୁ ନାଇଁ ଘିସନ୍, ହେଥିରେ ଏନ୍ତା ଇଟା ଛଡ଼େଇ ଦଉଛନ୍, ଯେନ୍ ତାଲ୍‌କେ ମୁଇଁ ଚଟକିଥିଲି। ଆଉ ଦେଖୁନ୍ କେତେ ପୁରା ବାହାରିଛେ ଯେ ଥାଲିରେ। ସାଇଡ୍‌ରେ ଦେଖିପାରୁଥିବେ, ମୁଇଁ ଟିକେ କଲି ଆଉ ମୋର୍ ହାତ୍ ଫେର୍ ଜାଲା ବେଲେ ନା ନାନୀ କରୁଛନ୍। ଇ କଢ଼େଇରେ ଦେଖିପାରୁଥିବେ, ଏତ୍କି ଇଟା କରିଦେଲେ ନା, ଆଉ ଟିକେ ହେଟା ଫେର୍ ଘିସୁଛନ୍। ଆମର୍ ଘରେ ନା ବର୍ଷକ ଥରେ ପ୍ରାୟ ପୁରା ତାଲ୍ ବରା ହେସି। ତ ମୁଇଁ ସେନୁ ମା କେନ୍ତା କରସି କାଣା ଯେ ଦେଖିଥିଲି, ଟିକେ ଟିକେ ଜାନିଥିଲି। ତ ମୁଇଁ ଇହାଦେ ଇନୁ ଏଟା ତାଲ୍ ବରା ବନଉଛେ। ଦେଖିପାରୁଥିବେ, ଆମର୍ ଏତ୍କି ଏଟା ପୁରା ବାହାରିଗଲା ତାଲ୍ ମଡ଼ିଟା। ତ ଏଟାକେ ଫେର୍ ସିଝାବାର୍ କେ ପଡ଼ବା। ଦେଖୁନ୍, ଇଆଡ଼େ ମୁଇଁ ଏଟା ସିଝେଇ ଦେଲି, ବସେଇ ଦେଲିନ। ତ ବହୁତ ଜୋର୍ ଫୁଟସି, ଜାନିଥିବେ ଯେନ୍ ମାନଙ୍କର୍ ଘରେ ତାଲ୍ ବରା ବନସି, ବହୁତ ଜୋର୍ ସେ ପୁରା ଛିଟକିବା। ତ ମୁଇଁ ତାକେ ଢାଙ୍କନି ଢାକିକିନା ଏଟା କରିଦେଲି। ଆଉ ତାର୍ ଦେଖିପାରୁଥିବେ, ଯେତେବେଲେ ସିଝିଗଲା ନା, କ୍ୱାଣ୍ଟିଟି ପୁରା କେତେ କମିଗଲାନ ଯେ ପୁରା କମି ଯାଏସି। କଢ଼ିଏଟେ ହେଇଥିଲା, ଦେଖୁନ୍, ପୁରା ଏଟା ଟିକେ ହେଇଗଲା। ତ ଏଟା ନା ଆଜି ଆଉ ନାଇଁ ବନଉ, କାଲି ବରା ବନାମା। ସିଝଲା ବେଲେ ନା ପୁରା ବହୁତ୍ ଟାଇମ୍ ଲାଗଲା, ପୁରା ସ୍ଲୋ ଆଞ୍ଚରେ ସିଝାଲି ସିଝାଲି, ଆଉ ଦେଖିପାରୁଥିବେ ତାର୍ କ୍ୱାଣ୍ଟିଟି ପୁରା କେତେ କମି ଯାଇଛେ ଯେ, ବେଲେ ବହୁତ ଟାଇମ୍ ଲାଗଲା। ତ ଏଇଟା ହେଇଗଲା ନେକ୍ସଟ ଦିନ ସନ୍ଧ୍ୟାରେ। ଆଉ ଏଇଟା ନା ମୁଇଁ ତାଲ୍ ବରା ବନାବାର୍ ଲାଗି ବସି ଗଲିନ। ଆଉ ମତେ ତ ତାର୍ ବାସ୍ନାଟା ବହୁତ ବଢିଆ ଲାଗ୍ସି। ଅଧା ଜଣକୁ ନା ବାସ୍ନା ଭଲ୍ ନାଇଁ ଲାଗେ, ମତେ ତାର୍ ବାସ୍ନାଟା ଭଲ୍ ଲାଗ୍ସି। ତ ଇନୁ ମାନେ ବେଶୀ ହେଇଯିବା, ନାନୀ ଆଉ ମୁଇଁ ଖାଏମୁ, ଆଉ ଛୁଆମାନେ ଟିକେ ଟିକେ ହେନ୍ତା ଖାଏବେ ଛାଡୁନ୍। ତ ମାନେ ଦୁଇ ଭାଗ କରିଦେଲି। ଏଇ କଢ଼େଇରେ ଯେତ୍କି ଇଟା ଦେଖୁଛନ୍, ହେଥିରେ ମୁଇଁ ଏଇଟା ଗୁଡ଼୍ ନେଇଗଲି ଫାଷ୍ଟ, ଆଉ ତାର୍ ପରେ ନୁନ୍ ଟିକେ, ଆଉ ତାର୍ ପରେ ସୁଢ଼ା ଟିକେ। ସୁଢ଼ା ମାନେ ଚାଉଲ୍ ଗୁଣ୍ଡ ଦିଆ ହେବା ନା, ଚାଉଲ୍ ଗୁଣ୍ଡ ଦେଲେ କାଣା ଟିକେ ଟାଣ୍ ଲାଗ୍ସି। ତ ସୁଢ଼ା ପକାଲେ ନରମ୍ ହେବା ବୋଲିକିନା ମା କହେଲା, ତ ମୁଇଁ ସୁଢ଼ା ଟିକେ ପକେଇ ଦେଇକିରି ଏଇଟା ସବୁ ମିକ୍ସ କରିଦଉଛେଁ। ଆଉ ବାକି ଯେନ୍ ମାନେ ଗୁଟେ ବାସନରେ ରଖଲି ନା, ହେଟାକେ ଅଲଗା ଦିନ କରମି। ଫ୍ରିଜରେ ରଖିଦେଇଥିଲେ ବି କିଛି ଖରାପ ନା ହୁଏ। ମାନେ ମୋରଟା ତ 8-10 ଦିନ ରହିଗଲା, ମୁଇଁ ଟିକେ ଟିକେ କରିକିନା ବନାଲି ଆଉ ଖାଇଛେଁ। ଦେଖିପାରୁଥିବେ, ଏଟା ଚାଉଲ୍ ଗୁଣ୍ଡ ଦେଇଦେଲି। ଆଉ ଚାଉଲ୍ ଗୁଣ୍ଡ ନା ସେ ବେଟର୍ ସାଙ୍ଗେ ଯେତ୍କି ଲାଗ୍ବା ହେତ୍କି ହିଁ ଦେବେ, ଆଉ ସେଟା ଜନା ପଡ଼ିଯିବା। ତ ମୁଇଁ ଏଇଟା ସବୁ ମାନେ ମିକ୍ସ କରି ସାରଲି, ଗୁଲାଗୁଲି କରି ସାରଲି। ଗୁଲାଗୁଲି କରି ସାରଲା ପରେ ନା ଇନୁ ଏଇଟା ମୁଇଁ ମାନେ କରି ଦେଖୁଥିଲି କି ବଡ଼ା ହଉଛି କି ନାଇଁ ବୋଲିକିନା, ତ ଠିକ୍ ପୁରା ମସ୍ତ ପଡୁଥିଲା। ତ ତାର୍ ପରେ ମୁଇଁ ନେଇଗଲି କଢ଼େଇକେ, ତେଲ୍ ବସେଇଦେଲି, ଆଉ ତାର୍ ପରେ ଫେର୍ ଛାନିଦେମା ଚାଲୁନ୍। ଆଜିକାଲି ଛୁଆମାନେ ତ ଇଟା କାଣା ଯେ ନାଇଁ ଜାନି, ତାଲ୍ ବେଲେ କାଣା ନାଇଁ ଜାନି, ତାଲ୍ ବରା ବେଲେ କାଣା ନାଇଁ ଜାନି, ଛାଡୁନ୍ ଇ ଛୁଆମାନଙ୍କର କଥା। ତ ଆମେମାନେ ଯେନ୍ମାନେ ଜାନିଛୁଁ, ତାଲ୍ ବରା ଟେଷ୍ଟ ଯାହାକେ ଭଲ୍ ଲାଗ୍ସି ସେ ହିଁ ଜାନିଥିବା। ତ ଯେତେ କାମ୍ ଭିଡ଼୍ ପଡ଼ଲେ ବି କରିକିନା ସେ ଖାଏବା। ତ ଇଟା ମୁଇଁ ଦେଖୁନ୍ ଯାହା ବି ହେଲାନ ପୁରା ବନେଇକିରି ଇଟା ଖାଏମି କହେଲି, ଆଉ ପୁରା ମୁଇଁ ଏଥର ମନ୍ ଶାନ୍ତିରେ ପୁରା ଖାଏଲି। ଆଉ ମୋର୍ ମା ଯେନ୍ ବି ପଠେଇ ଦେସି, ପୁରା ଶାନ୍ତିରେ 2 ଦିନ୍ ରଖିକିନା ଖାଏସି। ତ ଏଇଟା କଢ଼େଇ ବସେଇଦେଲି, କଢ଼େଇ ବସେଇକିନା ବରା ମାନେ ଛାଡ଼ି ଦଉଛେଁ, ଦେଖି ପାରୁଥିବେ। ମୋ ଛୁଆ ଗୁଟେ ଏନ୍ତା ଛୁଆ ଯେ ନା, ତାକେ ଜାଣା ଦିଅ ସେ ଖାଏବା। ତ ମତେ ତାଲ୍ ବରା ବି ବନେଇଥିଲି ଯେ ସେ ଆରାମସେ ମସ୍ତ ଖାଏଲା। ଆଉ କହେଲା କି ମତେ ମା ଆର ଦିନ ଟିଫିନରେ ଦିଅ ବୋଲିକିନି, ତାକେ ଟିଫିନରେ ବରା ବି ଦେଇଥିଲି, ସେ ନେଇକିରି ଖାଏଲା। ତ ହେଟା ଦେଖୁନ୍, ପୁରା ଗୋଲ ଗୋଲ ୟେଲୋ ୟେଲୋ ହେଇଗଲାନ। ଇ ବର୍ଷ କିଏ କିଏ ତାଲ୍ ବରା ଖାଏଲାନ ଆର୍ କାର୍ କାର୍ ପସନ୍ଦ, ମତେ କମେଣ୍ଟରେ ଜନାବେ, ତ ମୁଇଁ ବି ଜାନମି ନା କେତେ ଲୋକ୍ ଜଣଙ୍କର ତାଲ୍ ବରା ଫେଭରେଟ୍ ଏ ଯେ ମୋର୍ ଏନ୍ତା। ଅଧା ଜଣକୁ ତାର୍ ସ୍ମେଲ୍ ବି ପସନ୍ଦ ନାଇଁ ଲାଗେ, ବାକି ନା ମତେ ତାର୍ ସ୍ମେଲଟା ବହୁତ ବଢିଆ ଲାଗ୍ସି। ଯେତେବେଲେ ଆମର୍ ଘରେ ସିଝୁଥିଲା ନା, ପୁରା ନାଇଁ କହୁନ୍, ମତେ ପୁରା ବହୁତ ବଢିଆ ଲାଗୁଥିଲା। ଆଉ ଦେଖିପାରୁଥିବେ, ବରା ସବୁ ପୁରା ଗୋଲ ଗୋଲ ହେଇକିନା ରେଡି ହେଇଗଲା। ଇ ଭିଡିଓଟା ଆପଣମାନକୁ ଦେଲା ବେଲେ ନା ମୋର୍ ବରା ସରିକରି କାଣା ହେଇଯାଇଛେ, ନା ହେଲେ ଯଦି ଥିତା ବେଲେ ଆଉ ଯଦି ପୋଷ୍ଟ କରିଥିତି ନା, ଯଦି ଆପଣମାନଙ୍କର କାହାର ପସନ୍ଦ ଯଦି କହିଥିତେ ବେଲେ ପଠେଇ ବି ଦେଇଥିତି ପାର୍ସଲ ଅନଲାଇନ୍। ତ ଦେଖଲେ କେନ୍ତା କରି ମୁଇଁ ତାଲ୍ ବରା କରସି ଯେ। ଆପଣମାନେ ଯଦି ଆର୍ କିଛି ଇଜି ୱେରେ ଯଦି ଜାନିଛନ୍ ବେଲେ ମତେ କମେଣ୍ଟରେ ଜନାବେ। ଆସ୍ ନେକ୍ସଟ ବର୍ଷ ଯଦି ମୋର୍ ମା ଫିର୍ ଯଦି ତାଲ୍ ତୁଲି ପଠେଇଦେଲା ବେଲେ ନା ମୁଇଁ ଫେର୍ ସେ ହିସାବରେ ବନାମି। ଆଉ ଇନୁ ଏନ୍ତା ସବୁ ଛାନିଦେଲି, ଦେଖିପାରୁଥିବେ, ବରା ବହୁତଟେ ମାନେ ଗୁଟେ କଢ଼େଇରେ କଢ଼ିଏ ହେଇଥିଲା। ତ ନାନୀକେ ଅଧା ଦେଲି, ମୁଇଁ ଅଧା ଖାଇଲି। ଆଉ ମୁଇଁ ନା ତେ ରଖିକରି 3-4 ଦିନ ତକ୍ ବି ଛାନିଲାଟା ଖାଇଛେଁ। ତ ଠିକ୍ ଅଛେ, ଇ ବ୍ଲଗ୍‌ଟା ଇନୁ ଏଣ୍ଡ କରୁଛେଁ।